Hi friends, welcome back to my new vlog. କେନ୍ତା ଅଛନ୍ ଆପଣମାନେ? I Hope ସମସ୍ତେ ଭଲ୍ ଥିବେ। ମୁଇଁ ବି ଭଲ୍ ଅଛେଁ। ହେପି ରକ୍ଷାବନ୍ଧନ। ଦେଖୁନ୍, ଏବେ ମୋର୍ ଭାଇମାନେ ହରିଶଙ୍କରରୁ ପାଏନ୍ ଆନିକିନା ଆସ୍ଲେ ଆଉ ପୁଇନ୍ତଲା ଶିବ ମନ୍ଦିରରେ ଢାଲିକିନା ଘରକେ ଆସ୍ଲେନ। ସୋ ସେମାନଙ୍କର୍ ଗୋଡ଼୍ ଧୁଆ ଚାଲିଛେ ଆଉ ଆମେ ଗୋଡ଼୍ ଧୁଇ ସାରଲା ପରେ ରାକ୍ଷୀ ବାନ୍ଧମୁ। ଦେଖୁନ୍, ଏବେ ରାକ୍ଷୀ ସ୍ପେସିଆଲ୍ ବନା ହେଇଛେ ଆମର୍ ଘରେ। ସବୁ ବର୍ଷ ବନା ହେସି, ଆଜି ବି ବନା ହେଇଛେ। ଖିରି କରା ହେଇଛେ। ଦେଖୁନ୍, ଖିରି ଆଉ ପୁରୀ ଛନା ହଉଛେ ଇଆଡ଼େ। ଖିରି, ପୁରୀ, ତରକାରୀ ସବୁବେଲେ ବନାସୁଁ, ବାକି ଏଥର ତରକାରୀ ନି କରି ଖିରି ଆଉ ପୁରୀ ଖାଲି କରାହେଇଛେ। ମୋର୍ ଭାଞ୍ଜି ଦେଖୁନ୍, ତାର୍ ଦାଦାକେ ରାକ୍ଷୀ ବାନ୍ଧୁଛେ। ପୂଜା କରି ତ ଜାନିନି, ବାକି ତାକେ ବତେଇ ଦଉଛୁଁ, ସେ କରୁଛେ। ଦେଖୁନ୍। ଫ୍ରେଣ୍ଡସ୍, ଆପଣମାନଙ୍କୁ ମୋର୍ ଭିଡ଼ିଓ କେନ୍ତା ଲାଗଲା, କମେଣ୍ଟ କରି ଜଣାବେ। ଆଉ ମୋର୍ ଚ୍ୟାନେଲ୍ ସିମ୍ପଲ୍ ଗାର୍ଲ ଆଦିଶ୍ରୀକେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, କମେଣ୍ଟ କରବେ ଆଉ ସେୟାର କରବେ। ସୋ ନେକ୍ସଟ ଭିଡ଼ିଓରେ ଫିର୍ ସେ ଭେଟମା, ସେତେ ଟାଇମ୍ ଲାଗି ବାଏ ବାଏ ଫ୍ରେଣ୍ଡସ୍।